ହାଇ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଜି ହେଇଗଲାନ ସରସ୍ୱତୀ ପୂଜା, 23 ତାରିଖ। ଦେଖୁନ୍, ପୂଜା କରବାର୍ ଲାଗି ପଲେଇ ଆସଲି ପହେଲା ସକାଲୁ ସକାଲୁ। ପୂଜା ସରଲା, ଦର୍ଶନ କଲା ପରେ ମୁଇଁ ଘରକେ ପଲେଇ ଆସଲି। ଫେର୍ ଆଜି ମା ବାପା ବିହାଘର ଯିବାର ଥିଲା, ତ ମୁଇଁ ହେଥିର୍ ଜଲ୍ଦି ପଲେଇ ଆସଲି। ଆଜି ତ ଶ୍ରୀ ପଞ୍ଚମୀ ନା, ତ ବହୁତ ଲଗନ ମାନେ ବି ଅଛେ ବିହାର। ତ ହେଥିର୍ ଜଲ୍ଦି କରି ଆସଲି, ଜଲ୍ଦି ବିହାଘର ଯିବେ ବେଲେ ମୁଇଁ ବାବୁକେ ଧରିକରି ରହେମି ଘରେ ବୋଲି। ଭାତ ହେଟା ବସିଛେ। ଫେର୍ ଇମାନେ ମତେ ଫୋନ୍ କଲେ କି ଆମେ ବିହାଘରଟେ ଯିବାର ଅଛେ ବୋଲିକରି। ମୁଇଁ ହେଲେ ମୁଇଁ ଦେଖୁନ୍ ଶାଢ଼ୀ ସୁଢ଼ା ଚେଞ୍ଜ ବି କରିଦେଇଥିଲି ନ, ଆଉ ତାପରେ ଫେର୍ ଫୋନ୍ କଲେ ତ ମତେ ବିରକ୍ତ ଲାଗଲା। ବାକି କାଁ କର୍ମା, ତରକାରୀ କର୍ମି ବୋଲି ସବୁ ରେଡ଼ି କରିଦେଇଥିଲି ନ, ତ ହେଥିର୍ ଲାଗି ଏବେକା ତରକାରୀ କରୁଛେ, ମୁନଗା ବେସର ତରକାରୀ। ମତେ ମୁନଗା କାହାକେ କେନ୍ତା କି କେଜାନେ, ମତେ ବେସର ବହୁତ ଭଲ୍ ଲାଗ୍ସି, ତ ମୁନଗା ବେସର କରିଦେମି ବୋଇଲି। ଆଉ ଏଥିରେ ବଡ଼ି ଟିକେ ବି ଦେଲେ ଭଲ୍ ଲାଗ୍ସି। ଇ ବର୍ଷ କିନ୍ତୁ ଆମେ ବଡ଼ି ନି ପକାବାର୍ ତାଲି, ତ ହେଥିର୍ ଲାଗି କିଛି ନାଇଁ, ଆଲୁ, ବାଇଗଣ ଆଉ ମୁନଗା କରି ଦେଇକରି ବେସର କରିଦଉଛେଁ। ଆଉ ମୁଇଁ ସକାଳୁ କିଛି ନି ଖାଇଥାଇ, ଖାଲି ସାବୁଦାନା ଟିକେ ପିଇଥିଲି। ତ ବିହାଘର ଯିମା ତ କହେଲେ, ତ ସେଥିର୍ ଲାଗି କାଣା କରସି ବୋଲି ଆଉ ଚକୁଳିଟେ ଖାଇଦେସି ବୋଲଛେ। ଆଉ ଯେ ଚକୁଳି ବନେଇ କରି ଆନଲି ଆଉ ଚକୁଳିଟେ ଖାଇଦେଲି। କାଁ ହେଲେ ରେଡ଼ି କରିଥିଲେ ମା ସକାଳୁ ସବୁ ନାସ୍ତା, ଚକୁଳି ଆଉ ଚଟନି। ତ ମୁଇଁ ପଟେ ନ ଖାଏମି, କାଁ ହେଲେ ସେନକେ ଭୁଜି ଖାଇ ଯିମୁ, ବିହାଘର ଯିମୁ ତ ଭୁଜି ତ ଖାମୁ ଏକା। ତ ହେଥିର୍ ଲାଗି ଗୁଟେ ନ ଚକୁଳି ଖାଇଦେସି ବୋଇଲି, ଆଉ ଚକୁଳି ଗୁଟେ ଖାଇଦଉଛେଁ। ମା ବାପା ଘରେ ଗଲେନ ବିହାଘର, ତାହେଲେ ଆମେ ଯିମୁ ବୋଲି ନାଇଁ ଜାନିଥାଇ, ତ ସେମାନେ ବି ଜଲ୍ଦି ଗଲେ, ଆଉ ଜଲ୍ଦି ଯାଇକରି ଫେର୍ ଆସ୍ବେ ବେଲେ ସେମାନେ ବାବୁକେ ଜଗବେ, ଆଉ ଆମେ ଫେର୍ ବିହାଘର ଯିମୁ। ଏବେ ତ ବାବୁ ଛୋଟ୍ ଅଛେ ନା, ତ ତାହାକେ କେହେନି ଆଡ଼େ ତ ନେଇକରି ଯେଇ ନି ହୁଏ, ତ ହେଥିର୍ ଲାଗି ମା ବାପା ଆସ୍ଲେ ଜଗବେ ତାକେ। ଚକୁଳିକେ ହାତେ ଧରିକରି ଖାଇଦଉଛେଁ ନ, କାଁ ହେଲା ଯେ ଇଟା ଅରୁଆ ଚାଉଲର ପିଠଉ ଅଛେ, ତ ହେଥିର୍ ଲାଗି ଟାଣ୍ ଟାଣ୍ ରହୁଛେ ଚକୁଳି, ତ ହାତେ ଧରି ଖାଉଛେଁ। ଫେର୍ ମୁଇଁ କାଣା ବିହାଘର ନେଇକରି ଗିଫ୍ଟ ଯିମୁ ବୋଲିକରି ଗୁଟେ ଗିଫ୍ଟ କାଢ଼ଲି। ଆମର୍ ବିହା ବେଲଟା ସବୁ ଅଛେ, ତ ଗିଫ୍ଟ କାଢ଼ଲି ଯେ ଆଉ ମୁଇଁ ଖଟ୍ ଲଗେଇ ନାଇଁ ପାରଲି ନ, ଏନ୍ତା ହିଁ ପଡ଼ିଛେ, ଆସ୍ଲେ ସେମାନେ ଲଗାବେ। ଦେଖୁନ୍ ଗିଫ୍ଟ କେନ୍ତା ହେଇଛେ, ଭଲ୍ ଲାଗୁଛେ କେଁ? ବଟ୍ ସେମାନେ ସଡନଲି କହେଲେ କି ନାଇଁ, ମୁଇଁ ଗିଫ୍ଟ ନାଇଁ ଦଉନ, ପଇସା ଦେଇଦେମା, ଝିଅ ମ୍ୟାରେଜ୍ ଅଛେ ତ ପଇସା ଦେଇଦେମା ବୋଲି। ଆଉ ମୁଇଁ ରେଡ଼ି ହେଇଗଲି। ତାପରେ କ୍ଷୀର ଟିକେ ପିଇଦେସି ବୋଲଛେଁ, ହରଲିକ୍ସ ଆଉ କ୍ଷୀର। କାଁ ହେଲା ଯେ କି ମୁଇଁ କେତେବେଲେ ବି ହରଲିକ୍ସ ଆଉ କ୍ଷୀର ଏବେ ଟାଇମ୍ରେ ପିଇ ନାଇଁ ପାରବାର୍ ନ, ରାତିରେ ପିଇମି ବୋଲସି ଆଉ ପିଇ ନାଇଁ ପାରେ। କେନ୍ ଦିନ ଆଇଁଷ ଖାଇଦେସି ତ କ୍ଷୀର ନାଇଁ ପିଏଁ, ଆଉ କେତେ ଦିନ ପାସରି ଦେସି।